ଆରେ ପଚାରିଲ ରାଧାର ଜନମ, ଗୋ ଢୁଲିଆ ଶୁନ ମାମୁଁ ଗୋ ଶୁଣ। ପଚାରିଲ ରାଧାର ଜନମ। ବିଧାତା ଲାଗି ମର୍ତ୍ତେ ଜନମ, ଗୋ ଢୁଲିଆ ଶୁନ ମାମୁଁ ଗୋ ଶୁଣ। ପଚାରିଲ ରାଧାର ଜନମ। ପୁରା ମାଧୁର୍ଯ୍ୟ ଲାଗୁଥିବାର ଅଛେ। ମାମୁଁ ଗୋ। ଓ। ହର ଦେବଙ୍କ ଉଦ୍ଧାର ପାଇଁ ମା ମର୍ତ୍ତ୍ୟପୁରେ ଜନ୍ମ ହୋଇ ଗୋ, ମର୍ତ୍ତ୍ୟପୁରେ ଜନ୍ମ ହୋଇ। ଦେବଙ୍କ ଉଦ୍ଧାର ପାଇଁ ମା ମର୍ତ୍ତ୍ୟପୁରେ ଜନ୍ମ ହୋଇ ଗୋ, ମର୍ତ୍ତ୍ୟପୁରେ ଜନ୍ମ ହୋଇ। ତୁଟିବାର କଲୁ ନିବାରଣ, ଗୋ ଢୁଲିଆ ଶୁନ ମାମୁଁ ଗୋ ଶୁଣ। ପଚାରିଲ ରାଧାର ଜନମ। ମାମୁଁ ଗୋ, ଆରେ ବିଷ୍ଣୁଙ୍କ ବଳେ ଆଇଲି ମା, ପଦ୍ମ ବନରେ ଲାଗିଲି ଗୋ, ପଦ୍ମ ବନରେ ଲାଗିଲି। ବିଷ୍ଣୁଙ୍କ ବଳେ ଆଇଲି ମା, ପଦ୍ମ ବନରେ ଲାଗିଲି ଗୋ, ପଦ୍ମ ବନରେ ଲାଗିଲି। ପଦ୍ମରେ ମିଶିଲି 16 ଦିନ, ଗୋ ଢୁଲିଆ ଶୁନ ମାମୁଁ ଗୋ ଶୁଣ। ପଚାରିଲ ରାଧାର ଜନମ। ମାମୁଁ ଗୋ। ଜାଗା ନାଇଁ ମିଲବାର ନା ପଣ୍ଡା ଆଜ୍ଞା। ହଁ। ଇଟା ଟେକଲେ ଯାଇ ଆସି। ଇଟା ଟେକଲେ ତ ବଢିଆ। ଜାଣିଛୁ, ପହଲା ବଜଉଛୁ ଅଧିକା। ତୁଇ ମନେ କାଇଁ ହଉଛୁ କହ? ସେ ମାମୁଁ ଗୋ। ହଁ। ସେ ବିଷ୍ଣୁଙ୍କର ଆଦେଶ ପାଇକରି ଗୋ ମାମୁଁ। ଓ। ମୁଇଁ ମର୍ତ୍ତ୍ୟପୁରକେ ଚାଲି ଆସଲି। ସତେ? ସେ ବୈକୁଣ୍ଠପୁର ଛାଡ଼ି କରି ଗୋ ପିଲା। ଯେ ଆସୁ ଆସୁ କାଣା ହେଇଥିଲ ବାଟେ? ଅଧା ରାସ୍ତାରେ ଛୋଟ ଝିଅଟେ ହେଇଗଲି ଗୋ ମାମୁଁ। ବୋଲେ ଛୋଟଟାଟେ ହେଲ? ହଏ। ତାପରେ କେନ୍ତା ହେଇଛ? ଯେତେବେଲେ ସେ ପଦ୍ମ ବନରେ ଲାଗିଥିଲି ଗୋ ମାମୁଁ। ଆଚ୍ଛା। ସେନକେ ଗଲାକେ ଆର୍ ଟିକେ ଛୋଟ ହେଇଗଲି ଗୋ ପିଲା। ଆର୍ ଟିକେ ଛୋଟ ହେଇଗଲ? ହଏ। ବୋଲେ ଆର୍ ଟିକେ ହେଙ୍ଗେ ହେଇଗଲ? ତ କାଣା ହେଇଛେ ଜାନିଛ? କେନ୍ତା ହେଇଛେ? ହେ ବୃଷଭାନୁ ରାଜା ଜଣ ମୃଗୟାକୁ ଗଲେ ପୁଣ ଗୋ, ମୃଗୟାକୁ ଗଲେ ପୁଣ। କାଳିନ୍ଦୀରେ ନାନା ପୁଷ୍ପ ଗୋ, ଦେଖି ହୋଇଲେ ଆକୃଷ୍ଟ ମା, ଦେଖି ହୋଇଲେ ଆକୃଷ୍ଟ। ଆଚ୍ଛା। ଭୂତା ଠାରୁ ସନ୍ଦେଶ ପାଇଣ, ଗୋ ଢୁଲିଆ ଶୁନ ମାମୁଁ ଗୋ ଶୁଣ। ବୋଲ ବୋଲ। ପଚାରିଲ ରାଧାର ଜନମ। ହଉ ରେ! ହେ, ହେ, ହେ। ଯେ ମାମୁଁ ଗୋ। ଓ! ମଣ୍ଟୁ ବାଘ। ମଣ୍ଟୁ ବାଘ ଗୋ ମାମୁଁ। ମୁଟୁ। ମଣ୍ଟୁ ବାଘ। ପଣ୍ଟୁ। ମଣ୍ଟୁ ଗୋ। ଓ, ମଣ୍ଟୁ। ସେ ଆଜ୍ଞା କିଛି ଭାରତୀୟ ମୁଦ୍ରା ପ୍ରଦାନ କରିଛନ୍। ଆଚ୍ଛା। ତାଙ୍କର ଦୁଃଖ ଯାଇକରି ସୁଖ ପ୍ରାପ୍ତି ହଉ ବୋଲ ଆନନ୍ଦ କବା। ତାଙ୍କର ମନୋବାଞ୍ଛା ପୂର୍ଣ୍ଣ ହଉ ବୋଲ ଆନନ୍ଦ କବା। ଆର୍ ବାରେ ଗୋ ମାମୁଁ, ତ କାଣା ହେଇଛେ ଜାନିଛ? କେନ୍ତା ହେଇଛେ? ଯେତେବେଲେ ବୃଷଭାନୁ ରାଜାକ ମାମୁ। ଆଚ୍ଛା। ମୃଗୟାକେ ଯାଉଥିଲେ। ହଁ। ତ ଦେଖିଦେଲେ ଯେ ପଦ୍ମ ଫୁଲ ଫୁଟିକରି ବହୁତ ସୁନ୍ଦର ଦିଶୁଛେ। ପୁରା ଝପଝପି ଯାଉଛେ ବୋଲେ ପଦ୍ମ ଫୁଲ। ତ ଫୁଲକେ ଦେଖିକରି ଲୁଭେଇ ହେଇଗଲେ ଗୋ ମାମୁ। ଆଚ୍ଛା, ଆଚ୍ଛା। ଯେନ୍ ଫୁଲେ କି ମୁଇଁ ଥିଲି ଗୋ ପିଲା। ତମେ ନିଜେ ରହିଥିଲ। ତ କାଣା କଲେ ଜାନିଛ? ମା ଗୋ ମୋର ସୁନ୍ଦରୀ। ଆରେ କାଳିନ୍ଦୀ ଜଳେ ପଶିଣ ମା, ଆଣିଥିଲେ ମତେ ପୁଣ ଗୋ, ଆଣିଥିଲେ ମତେ ପୁଣ। କାଳିନ୍ଦୀ ଜଳେ ପଶିଣ ମା, ଆଣିଥିଲେ ମତେ ପୁଣ ଗୋ, ଆଣିଥିଲେ ମତେ ପୁଣ। ଚଞ୍ଚଳା ହସ୍ତରେ ଦେଲେ ଜାଣ, ବାଡୁଲିଆ ଶୁଣ ମାମୁ ଗୋ ଶୁଣ। ପଚାରିଲ ରାଧାର ଜନମ। ମାମୁ ଗୋ, ଯେତେବେଲେ ସେ ବୃଷଭାନୁ ରାଜା ସେଇ ପଦ୍ମ ବନରୁ ମତେ ପାଛୋଟି ଆଣିଥିଲେ ଗୋ ପିଲା। ପାଛୋଟି ଆନଲେ। ସେ ପଦ୍ମ ଫୁଲ ଯେତେବେଲେ ତୁଲି ଆନଲେ, ଆଚ୍ଛା। ସେ ପଦ୍ମ ଫୁଲ ସାଙ୍ଗେ ସାଙ୍ଗେ ମତେ ବି ଘରକେ ଆନିଥିଲେ। ତମକେ ବି ଆନିଥିଲେ। ଆଉ ସେ ଚଞ୍ଚଳା ହସ୍ତରେ ଦେଇଥିଲେ ଗୋ ମାମୁ। ଆଚ୍ଛା, ଆଚ୍ଛା। ତ କାଣା ଅଛେ ଜାନିଛ? କେନ୍ତା ହେଇଛେ? ଆରେ ଯେବେ କର ଅବିଶ୍ୱାସ ମା, ଦେଖ ଯାଇ ହରିବଂଶ ଗୋ, ଦେଖ ଯାଇ ହରିବଂଶ। ଯେବେ କର ବିଶ୍ୱାସ ମା, ଦେଖ ଯାଇ ହରିବଂଶ ଗୋ, ଦେଖ ଯାଇ ହରିବଂଶ। ସପ୍ତମ ଖଣ୍ଡ ପ୍ରମାଣ ମା, ଚୈତନ୍ୟ ଦାସ ରଚନ ଗୋ, ଚୈତନ୍ୟ ଦାସ ରଚନ। ପଦ ଯୋଡ଼େ ଶ୍ରୀକୃଷ୍ଣ ଅଧମ, ଗଡୁଲିଆ ଶୁଣ ମାମୁ ଗୋ ଶୁଣ। ପଚାରିଲ ରାଧାର ଜନମ। ମାମୁ ଗୋ। ଓ। ଏ ପିଲା ହେଲା ବୋଲେ ଯିମୁ ନ। ରହ, ରହ, ଆଇଛନ୍। ଯେ ମାମୁ ଗୋ। ଓ। ଏ ପିଲା ମୋର୍ ଜନ୍ମ ହେଲା ବୋଲେ ପଲାଉଛେ ନ। ହେଲା ରେ ମା, ତମର ଜନ୍ମ ହେଲା। ହେଲା, ହରବର ନାଇଁ ହୁଅ। ଯେ କେନ୍ତା ଗୋ ମାମୁ କହ, ଆର୍ କାଣା ଅଛେ ଭାଇ? ଅଛେ, ଅଛେ, ହରବର ନାଇଁ ହୁଅ। କାଣା ସେ ବୋଲୁଛ? ଭାଇ, ତଲେ ତ ଗୁଡ଼ି ଖୁପୁଛେ, ଚୁଲ ଚାଲ କରୁଛେ। ତମର ମ୍ୟାନେଜର ଷ୍ଟ୍ରଙ୍ଗ ଟା କି ନି, ହେଥିରେ ଗୁଡ଼ି ଖୁପୁଛେ। ମାମୁ ଗୋ। ବୋଲେ ହେଲା କାଁ ବୋଲୁଛେ? ତମର ଜନ୍ମ ହେଇଯାଇଛେ। ହଏ ଗୋ। ହେଲେ କାଣା ବାକି ଅଛେ ତମର ନନୀକେ ପଚର। ଯେ ନନୀ ଲୋ, ଏ ବୁଢ଼ୀ ପିଲା କାଣା ବୋଲୁଛନ୍? ମା, କାଁ ବୋଲୁଛନ୍ ଜାନଛ? ହଏ। ଯେ ଯେ ମାମୁ ଗୋ। ଓ। ସମ୍ୟକ ହୋଇ କିଛି ଭାରତୀୟ ମୁଦ୍ରା ପ୍ରଦାନ କରିଛନ୍। ତାଙ୍କର ମନୋବାଞ୍ଛା ପୂର୍ଣ୍ଣ ହଉ ବୋଲ ଆନନ୍ଦ ଗୋବା। ହରି ବୋଲ। ମାମୁ ଗୋ। ଓ। ବୋଲେ ନା ବୋଲିଛ। ତମର ଜନ୍ମ ତ ସରିଗଲା। ହେଲା, ନା ଟିକେ କହ ଆର୍ ଯିବ।